ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। ମୋର୍ ମିନି ବ୍ଲଗ୍କେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ତ ଆଜି ଫେର୍ ଗୋଟେ ଅଣ୍ଡାର ରେସିପି ଆପଣମାନଙ୍କର ଲାଗି ଆନିକରି ଆସିଛେଁ। ତ ଚାଲୁନ୍ ଦେଖ୍ମା। ଆଜି ଆମେ ଆଲୁ ଘିନି କରି ପଠେଇଥିନୁ ଆଉ ଅଣ୍ଡା ଆନିକରି ଆସିଛନ୍। ତ ସେଥିର୍ଲାଗି ନି ରାନ୍ଧେ ବୋଲୁଥିଲି ବେଲେ ଫିର୍ ରାନ୍ଧବାର୍କେ ପଡ଼ଲା। କେଁ ହେଲା ଯେ କି ସେଟା ହଉଛେ ସିଝାଲା ଅଣ୍ଡା। ତ କାଲି ତକ୍ ଯଦି ରଖିଦେଲେ ନି ହୁଏନ ରାନ୍ଧି, କୁହିଯିବା। ବେଲେ ଏନ୍ତା କାଣା ହେଲା ଯେ ଆଲୁ ଜାଗାରେ ଅଣ୍ଡା ଧରିକରି ଆସିଲେ? ତ ଚାଲୁନ୍ ଶୁନ୍ମା। ବେଲେ ଆମର୍ ଗାଁ ଆଡ଼େ ତ ଟିକେ ବର୍ଷା ପାଗ୍ ହଉଛେ। ଇହାଦେ ବର୍ଷା ବି ହଉଛେ, ଶୀତ୍ ବି କରୁଛେ। କେନ୍ ପାଗ୍ ଯେ ଜଣା ନି ଯିବାର୍, ବର୍ଷା ମାସେ ନା ଶୀତ୍ ମାସେ। ତ ସେଥିର୍ଲାଗି ଅଣ୍ଡା ନି ହେଲେ ଭାତ୍ ଖେଇ ହୁଏ ବୋଲିକରି ଅଣ୍ଡା ଧରିକରି ଆସିଛନ୍। ବାଦଲିଆ ପାଗ୍ ପରି ବୁଆ ଆମିଷ ତୁନ୍ ପରି ନି ହେଲେ ପରି ଭାତ୍ ନି ଖେଇ ହୁଏ, ହେନ୍ତା କହୁଛନ୍ ଇଆଡ଼େ। ଆମେ ନି ଜାନିଥି ବୁଆ, ହେନ୍ତା ଆମିଷ ତୁନ୍ ହେଲେ ଯାଇକରି ଭାତ୍ ଖେଇ ହେସି ବୋଲିକରି। ଏନ୍ତା ବାଦଲ୍ ପାଗ୍ଥି ଆମେ ତ ଦେଲ୍ ଆଉ ଆଲୁ ଭଜା ଥି ଖେସୁଁ ଭାତ୍, ଥାଲି ଭାତ୍ ଖେଇ ଦେସୁଁ। ଇମାନେ ବୁଆ ଆଗୁ ଅଣ୍ଡା ହେଲେ ଯାକି ବୋଲିକରି ଅଣ୍ଡା ଧରିକରି ଆଇଛନ୍ ସିଝାଲାଟା। ରାନ୍ଧଲେ ମଲ, ନି ରାନ୍ଧଲେ ମଲ। ନି ରାନ୍ଧଲେ ଯେ ଫିକି ଦେବେ। ପଇସା ଦେଇକରି ଆନ୍ଲା ଜିନିଷ୍ ଖୁଆଇଥେବା। ରାନ୍ଧଲେ ଯେ ଡେଲି କେତେ ଖିଆବ ଅଣ୍ଡା? ତ ସିଝାଲା ଅଣ୍ଡା ବେଲେ ରାନ୍ଧ ଦେସି ବୋଇଲି। ଆଉ କେଁ କର୍ମି? କିଛି ଉପାୟ ନିନ। ନି ରାନ୍ଧଲେ ବି ବେକାରେ, ରାନ୍ଧିଦେଲେ ପଛେ ଲାଭ୍ ଅଛି, ପେଟ୍କେ ଯିବା, ଖେଇବେ। ବେଲେ ବାଦଲିଆ ପାଗେ କାଣା ଆମିଷ୍ ନି ହେଲେ ଭାତ୍ ଖେଇ ନି ହୁଏ, ଇ କଥା କାଣା ସତ୍ ଏ କେଁ? ଯଦି ସତ୍ ଏ ବେଲେ କମେଣ୍ଟ କର୍ବ, କାହାର୍ କାହାର୍ ଘରେ ଏନ୍ତା କର୍ସନ୍ ବେଲେ। ତ ସେଥିର୍ଲାଗି ମନ୍ ଦୁଃଖ୍ ହଉ କି ଯେନ୍ତା ହଉ, ରୋଷେଇ କରିଦେଲି ରେଡ଼ି।